हेलो गाइज, कैसे हो? ତ ଆଜିକା ମୁଇଁ ଆପଣମାନଙ୍କୁ ଗୁଟେ ଜିନିଷଟେ ଶିଖାମି। ତ ସେ ଜିନିଷଟା ହଉଛେ ପେପର୍। ପେପର୍ କେନ୍ତା କରି ଆପଣମାନେ ଡଙ୍ଗା ଗୁଟେ ବନେଇ ପାରବେ, ସେଟା ମୁଇଁ ଶିଖାମି, ହେଲା। ତ ଚାଲ ଶିଖମା। ପେପର୍ରେ ମାନେ ଛୁଆମାନଙ୍କର ଲାଗି କେନ୍ତା ଡଙ୍ଗାଟେ ବନେଇ ପାରବ ଯେ ଶିଖାମି। ତ ଗାଇଜ୍, ଦେଖି ପାରୁଥିବେ କି ମୁଇଁ ଇଟା ବନେଇଛେଁ ସେ ଡଙ୍ଗାଟା। ଏଟା ଛୋଟ୍ ଛୋଟ୍ ଛୁଆମାନଙ୍କର ଲାଗି ଏଟା ଏନ୍ତା ଗୁଟେ ଖେଲନାଟେ ବନେଇ ପାରବେ ଆପଣମାନେ। ତ ଦେଖୁନ୍, ଏଟା ହଉଛେ ସେ ଡଙ୍ଗାଟା। ତ କେନ୍ତା ହେଇଛେ ମୋର୍ ଡଙ୍ଗା, ଟିକେ କମେଣ୍ଟ କରବେ। କେନ୍ ପ୍ରକାର ବନେଇଛେଁ ପେପର୍, ଜଷ୍ଟ ଖାଲି ଏନ୍ତା ପେପର୍ ଗୁଟେରେ ଆପଣମାନେ ବନେଇ ପାରବେ ଏନ୍ତା ଡଙ୍ଗା, ହେଲା। ତ କେନ୍ତା କରି ବନାବେ ଯେ, ଚାଲ ମୁଇଁ ବତଉଛେଁ ଷ୍ଟେପ୍ ବାଇ ଷ୍ଟେପ୍। ତ ପହଲା ଏଟା ପେପର୍ ରହେଲା, ତାରପରେ ଆପଣମାନେ ଏନ୍ତା ମୁଡ଼ି ଦେବେ, ହେଲା। ତ ଏନ୍ତା ମୁଡ଼ି ଦେବେ ଏଟା, ହେଲା। ଏନ୍ତା ମୁଡ଼ି ସାରିଲେ ତାରପରେ ଇନୁ ଫୋଲ୍ଡ କରବେ, ଏନ୍ତା ଫୋଲ୍ଡ କରବେ, ହେଲା। ଇଆଡ଼ୁ ଫୋଲ୍ଡ ହେଲା, ତାରପରେ ଏଇ ସାଇଡ଼୍ରୁ ଫୋଲ୍ଡ, ରାଇଟ୍ରୁ, ତାରପରେ ଏଇ ସାଇଡ଼୍ରୁ ଏନ୍ତା ଫୋଲ୍ଡ ହଉଛେ, ଦୁଇ ସାଇଡ଼୍ରୁ ଫୋଲ୍ଡ ହେଲା। ତାରପରେ 3 ନମ୍ବର ଆପଣ କରବେ ଏଟାକେ, ତାରପରେ ତଲର୍ ଏଇ ଯେନ୍ ନି ଅଛେ, ଏଟା ଏନ୍ତା ନି ଅଛେ, ତାରପରେ ଏନ୍ତା କରବେ, ଏଟା ହେଲା। ତାରପରେ ଇଆଡ଼ୁ ଉଲ୍ଟେଇ କରି ଏଣେ ମୁଡ଼ବେ। ତାରପରେ ଯେନ୍ ମଝାରେ ଅଛେ, ମଝାରେ ତାରପରେ ଏନ୍ତା କରବାର ଅଛେ, ହେଲା। ଏନ୍ତା ସମେଇ ଦେବ, ଏଇଟା ଏନ୍ତା କରିଦେବ। ମାଟୁ ଏଟାକେ ଭିତରେ କରିଦେଲେ, ତାରପରେ ଏନ୍ତା ହେଲା। ତାରପରେ ଇନୁ ଫେର୍ ଫୋଲ୍ଡ କରବାର ଅଛେ। ଇଆଡ଼ୁ ଫୋଲ୍ଡ କରବ, ତାରପରେ ଉଲ୍ଟେଇ କରି ଫେର୍ ଇଆଡ଼ୁ ଫୋଲ୍ଡ କରବ। ଫୋଲ୍ଡ କରି ସାରିଲା ପରେ ତାରପରେ ଫେର୍ ଇଆଡ଼ୁ ଏନ୍ତା କରିଦେବ। ତାରପରେ ଇହାଦେ ଆମର୍ ଡଙ୍ଗା ବନିଯିବା, ଘିଚି ଦେବା ଇହାଦେ। ତ ଗାଇଜ୍, ଫାଇନାଲି ଦେଖ, ଛୋଟ୍ ଛୁଆମାନଙ୍କର ଲାଗି ଗୁଟେ ଡଙ୍ଗାଟେ ବନିଗଲା, ହେଲା। ତ ଆପଣମାନେ ବି ଇ ପ୍ରକାର ଡଙ୍ଗା ବନେଇ ପାରବେ। ତ ପେପର୍ରେ, ଜଷ୍ଟ ଏ ପିସ୍ ଅଫ୍ ପେପର୍ରେ ମାନେ ଆପଣମାନେ ଗୁଟେ ଡଙ୍ଗାଟେ ତିଆରି କରିପାରବେ, ହେଲା। ତ ଗାଇଜ୍, କେନ୍ତା ଲାଗଲା ମୋର୍ ଭିଡ଼ିଓଟା, ଟିକେ ଲାଇକ୍, ସେୟାର, କମେଣ୍ଟ ଟିକେ କରବେ। तो मिलते हैं अगले वीडियो पर। ठीक है, धन्यवाद दोस्तों।